ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ତ ଏଟା ଆଏଜ୍ ହଉଛେ ରବିବାର। ରବିବାର ଦିନକଟା ଆମର୍ ଘରେ କୁନୁଆ ଆଇଥିଲେ। ଦେଖୁନ୍, ମୋର୍ ମାଉସୀ, ମୋର୍ ଦିଦି, ମୋର୍ ଜିଜୁ ଗିରା, ସଭେ ମୋର୍ ଭାଇ ଗିରା। ତ ଏନେ ମୁଇଁ ସକାଲେ ଟିକେ ବିଜିରେ ଥିଲି ବେଲେ ଟିକେ ହେତ୍କି ଭିଡିଓଟା ବନେଇ ନି ପାରଲି। ତ ଏଖେନ୍ ଭିଡିଓଟା ବନଉଛେଁ। ଏଟା ସନ୍ଧ୍ୟା ଟାଇମ୍, 5 ବାଜି ଯାଇଥିଲାନ, 5 କି 4:30 ହେଇଥିଲା, ହେନ୍ତା କିଛି। ତ ଏଟା ଏଖେନ୍ ବିଦା ଦଉଛୁଁ ତାଙ୍କେ, ବେଲେ ଆମର୍ ନନୀ କିନି ଯାଇକାଜେ ଖୋଜୁଛେ ହେଲା। ମୁଇଁ ଫେର୍ ଯିବି, ମୁଇଁ ଫେର୍ ଯିବି କହୁଛେ। ଆଉ ଦେଖୁନ୍, ବେଗ୍ ବୁଗା ଜୁତା ଜୁତୁ ବାହାର୍ କରି ପକେଇଛେନ। ଆଉ ସେ ଯିବି ଆଉ ଯିବି ଲାଗିଛେ। ଯେତେବେଲେ ଫାଷ୍ଟ ଆସ୍ଲେ ହେତ୍କି ବେଲେ ଲଜାଲା କଥା ଲାଗିଲା ଯେ, ଏଖେନ୍କା ତାର୍ ହେଇଗଲାନ, ମାନେ ଟିକେ ପୁର୍ନା ହେଇଗଲେନ, ବେଲେ ଏଟା କେନ୍ତା ହଉଛେ ତାଙ୍କର୍ ସାଙ୍ଗେ ଲସର୍ ପସର୍। ଆଉ ତାର୍ ବାପା ପାଖେ ଏଟା ଗଲି, ଯେନ୍ଟା କି ମୋର୍ ମା'ର ତାର୍ ମା'ର ଲାଗିନ୍ ଟିକେ ଯୁଗଡ଼େ ଦେମା କହିକିନା କହେଲେ। ଆଉ ନନୀର୍ ବାପା ଏଟା, ମଟନ୍ ତ ନି ଥିଲା, ମଟନ୍ ଆନିଥିଲୁଁ ଯେ ହେଟା ନି ପୁର୍ଲା, ହେତ୍କି ଲୋକ୍କେ କେନେ ପୁର୍ବା? ବେଲେ ଏଟା ଚିକେନ୍ଟା ଥିଲା, ବେଲେ ଚିକେନ୍ଟା ଟିକେ ଆମର୍ ଆଈ ବୁଢ଼ୀର ଲାଗିନ୍ ଭରେଇ ଦଉଛନ୍ ତାର୍ ବାପା। ଆଉ ବଡ଼ି ମନକର୍ ଲାଗିନ୍ ଟିକେ ରଖିଦେମୁ, ସନ୍ଧ୍ୟା ବେଲେକେ ଦେମୁ ହେଟା। ଆଉ ଆମେ କିନି ଯେବେ ବି ମାଛ୍ ଶିକାର୍ କର୍ମୁ କିନି, ଯେନ୍ତା ବି ଆମର୍ ବଡ଼ି ଆଉ ବଡ଼ୁ ମନକର୍ ଲାଗିନ୍ ଦେସୁଁ। ତ ତାର୍ ଲାଗିନ୍ ତାର୍ ବାପା କହେଲେ ଯେ ପଛେ ଟିକେ ଦାରୁ ଆନ୍ବି, ଏନ୍ତା ବି ତ ମହଲିଟା ନି ଆନିଥାଇ, ଆଉ ଆମର୍ ଘରେ ତ କେହି ପିସନ୍ତ ନିହିଁ, ତାର୍ ଲାଗିନ୍ ନି ଆନି। ଆଉ ବିୟର୍ ଆନିଥିଲେ ଯେ ଜିଜୁ ଆଉ ବାପା କେତେବେଲେ ବାଇଚାନ୍ସରେ ପିସନ୍ ହେଲେ ପିସନ୍, ତ ନିହିଁ। ତ ସେମାନେ ଟିକେ ଆଉ ଆମର୍ ନନୀର୍ ବାପା ସେମାନେ ପିସନ୍ ତିନ୍ହି ଜଣ୍ ଯେ ନନୀର୍ ବାପା ହେଟା କେତେ ପିଇବେ ହେଁ, ନନୀର୍ ବାପା ବି କମ୍ ପିସନ୍। ତ ହେଟା ଟିକେ ଟିକେ ପିଇଥିବେ ଆର୍ ସରିଯାଇଥିବା ନା, ଏକ୍ ବୁତଲ୍ଟା କେତେ ହେବା? ତାର୍ ଲାଗିନ୍ ଏନେ କାଁ କହେବେ କି ମହଲିଟା ଆନ୍ବି ଆଉ ବଡ଼ୁ ଆଉ ବଡ଼ି ମନକର୍ ଲାଗିନ୍ ଦେବି କହିକିନା କହେଲେ। ଆଉ ଏଟା ଇଏ କରିଥିଲେ, କାଁ କହେବେ କି ରଖିଦେଇଥିଲେ ଚିକେନ୍ଟା। ତ ହେଟା ପଛେ ଯିବେ ଆଉ ଘିନିକିରି ଆନ୍ବେ ଆଉ ବଡ଼ି ବଡ଼ୁ ଲାଗିନ୍ ଦେମେ। ତ ଏନେ ଦେଖୁନ୍, ଆମର୍ କୁନୁଆ ଲୋକ୍ ବାହାରି ଗଲେ। ଆଉ ମାନେ କ୍ୟାମେରାଟା କେନ୍ତା ଧରିଥିଲି ଯେ ପତା ନି, ଉଲ୍ଟିଆ ଦିଶୁଛେ, ତ ଆପଣମାନେ ଟିକେ ମ୍ୟାନେଜ୍ କରବେ ଆଉ ଦେଖବେ ଟିକେ ଭିଡିଓକେ। ତ ଏଟା ଆମର୍ ଦିଦି ଦେଖୁନ୍ ବାହାରି ଗଲା। ଏଟା ହଉଛେ ବଡ଼୍ ଦିଦି, ଯେନ୍ ପିଙ୍କ୍ ସ୍ୱେଟର୍ ପିନ୍ଧିଛେ ସେଟା ମୋର୍ ବଡ଼୍ ବଡ଼ମାର ତାଙ୍କର୍ ବେଟି। ଆଉ ଏଟା ସେ ଆମର୍ ଜିଜୁ। ଆଉ ଏଟା ତାଙ୍କର୍ ବଡ଼ୁ ପୁଅକେ ଆନିକିରି ଆଇଥିଲେ। ଆଉ ମୋର୍ ବଡ଼୍ ମାମୁର ତାଙ୍କର୍ ବେଟା, ସେ ଏନେ ଥିସି, ଦିଦି ମାନଙ୍କର୍ ଘରେ କାମ୍ କରସି। ତ ତାକେ ନେଇକିରି ଆଇଥିଲେ। ଆଉ ଏଟା ଦିଦି, ଛୋଟ୍ ଦିଦି ହାଏ, ଯେନ୍ଟା କି ହେଲମେଟ୍ ପିନ୍ଧଛେ ହେଟା। ଫେର୍ ଆଉ ଗୁଟେ ସେ ଗୋଲ୍ଡେନ୍ କଲର୍ର ଚୁନି ଧରିଛନ୍ ଯେନ୍, ହେଟା ଆମର୍ ମୁନୁମା, ଯେନ୍ଟା କି ମୋର୍ ମା'ର ତାର୍ ବହେନ୍, ଛୋଟ୍ ବହେନ୍ ଏଟା ହେ। ଏଟା ଆମେ ବିଦା ଦଉଛୁଁ, ତ ନନୀ ଯାଇକା ଯେ ଖୋଜୁଛେ, ତାକେ କେତେ ଠକଲୁ ହେଲେ ବି ସେ ଠକି ନି ହେଲା। ଆଖିର୍ କେ ହେନୁ କ୍ଲବ୍ ଘରୁ ଆଦେ ଆମର୍ ଦୁକାନ୍ ଘର୍ ଯାକର୍ ଗାଡ଼ିରେ ବସିକିରି ଦିଦି ଆନ୍ଲା। ତାପରେ ଆମେ କେତେ ମୁସ୍କିଲରେ ତାକେ ଠକଲୁ ଆଉ ଏଟା ଘରକେ ନେଲୁ, ହେଲେ ବି କାନ୍ଦୁଥାଏ, ବହୁତ ଜୋର୍ ସେ ନ କାନ୍ଦଲା, ହେଲେ ନେଇ କାଜେ ଖୋଜୁଥିଲେ। ବାକି ରାତି ଭାଏଲ୍ ବାଇଚାନ୍ସ ଖୋଜ୍ବା ହେଲେ ଆମର୍ ମା ବାପାର୍ ବିନା ତ ରହିଯିସି, ବାକି ତାର୍ ଆଈର ବିନା କେଭେ ନି ରହେ। ତ ତାର୍ ଲାଗିନ୍ ଏଟା ପଛେ ଯିମା କହିକିରା କହେଲୁ। ଆଉ ଏଟା ଠକି ଠୁକା କିରି ତୋର୍ କୁର୍ତ୍ତା ପେଣ୍ଟ ସାର୍ଟ ନି ଧରି କେନ୍ଟା ପିନ୍ଧବୁ କହେଲେ। ଆଉ ଏଟା ତାର୍ ବାଇ ନେଲେ ବେଲେ ଏଟା ପଲାଲେ ହେଦି। ଆଉ ଦିଦି ଗିରା ପଲାଲେ ସେଦି। ଏ ଦିଦି ଗିରା, ଛୋଟ୍ ଦିଦି ଗିରା ଗଲେ ରାଇଟ୍ ସାଇଡ୍, ବଡ଼୍ ଦିଦି ଗିରା ଗଲେ ଲେଫ୍ଟ ସାଇଡ୍। ତ ମତେ ଟିକେ ସର୍ଦି ହେଇଯାଇଛେ ବୋଲେ ଭଏସ୍ ଓଭର୍ ଦେବାର୍ ଲାଗିନ୍ ବି ଟିକେ ପ୍ରୋବ୍ଲେମ୍ ହେଉଛେ। ମୁଇଁ ତ ଆପଣମାନକେ କହିଥିଲି ଏନ୍ତା ବି। ତ ଏଟା ବାପା ମାନଙ୍କର୍ ସାଙ୍ଗେ ଟିକେ ଭଲ ମନ୍ଦ ଟିକେ କଥା ଲାଗଲେ, ତାପରେ ଏଖେନ୍ ଭାଗିଦେମେ ଦିଦି ଗିରା, ଆମର୍ ଘର୍ ଖାଲି ହେଇଯିବା। ଏଟା ତାଙ୍କର୍ ଜୁଏଁ, ଯେନ୍ଟା କି ମୋର୍ ପତିଦେବ୍, ଗଲେ ଆଉ ଜୁହାର୍ କରଲେ। ଆଉ ମୁଇଁ ଟାୟାର୍ରେ ବସିଥିଲି, ଖାଇ ଦେଇଥିଲି ବେଲେ ମୋର୍ ପେସେନ୍ସ ନି ଥାଇ ଆଉ ବେଲେ ଜୁହାର୍ ଜୁହୁର୍ ନି ଲାଗିନ। ଏଟା ଖାଇଲେ ପିଇଲେ ଆଉ ଏଟା ଯାଉଛନ୍। ଆଉ ମୋର୍ ଲାଗିନ୍ ବହୁତ୍ କିଛି ଖାଇକି ବି ଆନି ଦେଇଛନ୍, ହେଟା ବି ଭିଡିଓ ନି ବନେଇ। ତ ବୁଲି କାଣା ଯିବି, ଏତ୍କି କାମରେ ବ୍ୟସ୍ତ ଯେ ନି କହ, ଏଟା ସେଟା କରତେ କରତେ ଭୁଲି ଗଲି। ଇହାଦେ ଆମର୍ ଦିଦି କିରା ପଲେଇ ଗଲେ। ଇଞ୍ଜେକ୍ସନ୍ ଲାଗିଗଲେ ଗୋ। ଦୁକାନ ଏଖେନ୍ ଖୁଲମୁ। ଏଟା ଭାଗିଦେଲେ କହିକିନା କେତେ ଜୋରରେ କାନ୍ଦୁଥାଏ। ତ ଏନ୍ତା ଠକୁଥିଲୁ ଆମେ, ଇଞ୍ଜେକ୍ସନ୍ ଲାଗିଗଲେ କହିକିନା ଏନ୍ତା ଠକୁଥିଲୁ। ଦେଖ ତ, ଆମର୍ ଘର୍ କେତେ ଖାଲି ହେଇଗଲା। ଆମର୍ ବଡ଼ମାନେ ବି ପଲେଇ ଗଲେ ହଗି ଦେଖି କାଜେ, ସବୁ ଖାଲି। ଦେନ୍ ବାସନ୍ କୁସନ୍ କେତେ ଗୁର୍ଦେ ପଡ଼ିଛେ। ଏଟାକେ ମାଞ୍ଜି ମୁଞ୍ଜା କିନା ରଖ୍ବି, ଫେର୍ ଏଖେନ୍ ଭାତ୍ ତୁନ୍ ଷ୍ଟାର୍ଟ କରବି। ତ ଆଜିର ଭିଡ଼ିଓ ଏତ୍କି ନ, ଟାଟା, ବାଏ ବାଏ।